ହେଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ଜାନିଛନ୍, ଆମ ଘରେ ବାହାଘର ଚାଲିଛେ, ତ କାଲିର୍ ଫେର୍ ଇଠାନୁ ମୁଇଁ ସକାଲେ ଭିଡିଓ ଏଣ୍ଡ କରିଛେଁ। କାଲିର୍ କହିଦଉଥିଲି by mistake to my mistake। ତ ଚାଲନ୍ ଫେର୍ ଆଜିର୍ ଭିଡିଓଟା ଷ୍ଟାର୍ଟ କରି ପକାମା। ଆର୍ ଆମେ କିନି ରେଡି ହେଇକରି ଏତେ ଜଲ୍ଦି ଖାଇବାର୍ ଲାଗି ଯାଇଥିନୁ ଯେ କହନି ନା। ତ ମୁଇଁ ଦୁଇ ତାସନି, ମାନେ ଦୁଇ ଗିନା ଦାଏଲ୍ ଆରୁ ଇନ ଦୁଇଟା ମିର୍ଚା ବି ଜିନିଛେ, ମୋର୍ ନନ୍ଦ ଗୁଟେ ଦେଇଛେ ନା, ମୋରଟା ଗୁଟେ। ତାପରେ ଇଟା ଖାଇନୁ ଆମେ। ଖାଇକରି ଆସ୍ଲା ପରେ ମୁଇଁ ତ ଭୁକଡ଼, ମୋର୍ ପେଟ୍ରେ ତ ଜଲ୍ଦି ଖାଇମି ବଲେ ଫେର୍ ଟାଇମ୍ ଟୁ ଟାଇମ୍ ମତେ ଭୋକ୍ ଲାଗ୍ସି ଏକା ଜାନିଛନ୍। ତ ଜନା ସିଝା ହେଇଥିଲା ଇନ। ତ ସକାଲେ ତ କତରି ସାରିଛେଁ ଜନାକେ, ତ ଏବେକା ଭାବଲି କିଛି ଅଲଗା କର୍ମା। ତ ଘରେ ନା ଥିଲା କାଖେର୍, ପିଆଜ୍, ଟମାଟର, ଧନିଆ ପତର୍, କଞ୍ଚା ମିର୍ଚା। ତ ଇନ ମୁଇଁ କିନି ଚଖୁରେ କାଟିଦେନି ସବୁ। ତ ଡିଟେଲ୍ସରେ ନାଇଁ ଦେଖାଲି ନା, କାରଣ ଭିଡିଓ ବହୁତ ଲମ୍ବା ହେଇଯିବା ବଲିକରି। ତ ସବୁକେ ଚଖୁରେ କାଟିଦେନି। ଗୁଟେ ଗୁଟେ ହିଟାବାର୍ ଲାଗି କିଏ ହେତେ ମେହନତ କରବା? ତ ଚଖୁରେ ସିଧା କାଟି ଦେଇଛେଁ। ତାପରେ ଛୋଟ ଛୋଟ କରି କାକେର୍ କାଟଲାଟା, ତାପରେ ଟମାଟୋ କାଟଲାଟା, ତାପରେ ଧନିଆ ପତର୍ କାଟଲାଟା, ତାପରେ ଇନ ସବୁ ହି ଦେଇଦେମି, କାରଣ ଏକଲା ହିଁ ମୁଇଁ ଖାଇମି, ଭୁକରଟା, ମୋର୍ ପେଟ୍ ପୁରେ ନାଇଁ। ତ ବରଯାତ୍ରୀ ଲାଗି ବି ତ ଇଟା ଏନର୍ଜି ଦରକାର ହେ କହ। ତାପରେ ଇନ କିନି ଅଂଶୀ ଆର୍ ମୁଇଁ ବନଉଥିନୁ ମସଲା ମୁସଲି ଦେଇକରି, ଚାଟ୍ ମସଲା ଆର୍ ମିର୍ଚା ଗୁଣ୍ଡ, କଲା ନୁନ୍ ଏନ୍ତା ଦେଇକରି। ତ ଜିରା ପାଉଡର ନାଇଁ ଥିଲା, ତାହାକେ ବହୁତ ମିସ୍ ଲାଗୁଥିଲା। ସେ ତ ଯାଇଛେ ଗାଁ, କେତେବେଲକେ ଆସ୍ବା ଯେ କେ ଜାନି। ତାପରେ ହାତେ ନା ଅଂଶିଆ ମିକ୍ସ କରୁଥିଲା, ତ ମୁଇଁ କହିଲି ହାତେ ନୋ ମିକ୍ସିଂ ମିକ୍ସିଂ ବୋଲିକରି। ତାପରେ ଇନ ମିକ୍ସ କରିଦେନୁ ଆମେ। ତାପରେ ଇନ କିନି ଦେଇଦେନି ଲେମ୍ବୁ ଆର୍ ବହୁତ ଟେଷ୍ଟି ଲାଗୁଥିଲା, ଲେକିନ୍ ରାଗ୍ ବି ହେତ୍କି ଲାଗୁଥିଲା। ତ ରାଗ୍ ବହୁତ ଟିକେ କମ୍ ଲାଗିଥିଲା ମତେ, ଲେକିନ୍ ମୋର୍ ଗାଲ୍ ଟିକେ ଖଣିଆ ହେଇଯାଇଛେ କିନି, ହେଥିର୍ ଲାଗି ଟିକେ ଅଧିକା ରାଗ୍ ଲାଗଲା ମତେ। ବାକି ବହୁତ ଟେଷ୍ଟି ଲାଗୁଥିଲା। ମୁଇଁ ତ ଗିଲି ଦେନି ଗୋଟା ଗୋଟ୍ ଆର୍ କହନେ, ଭୁକଡ଼ ପାଟି କିନି ମତେ ଟିକେ ଯେଇଛନ୍ ପୁରେ ନାଇଁ। ତ ବସ୍, ସେଟା ଥିଲା କଥା। ଖାଇ ସାରିଲା ପରେ ରେଡି ହେମା ଫେର୍ ଥରେ। ସୋ ଫ୍ରେଣ୍ଡସ୍, ବାହାଘର ତି ଢୋଲ୍ ବାଜି ଯାଏସି, ମାନେ ଯିବାର ଆସବାରେ ହିଁ ଢୋଲ୍ ବାଜି ଯାଉଛେ। କାଣା କହେବ? ଏନର୍ଜି ବହୁତ ଜରୁରୀ ହେ। ଜଲ୍ଦି ସେ ମୁଇଁ ଚେଞ୍ଜ କରି ପକାସି, ତାରପରେ ମୁଇଁ ଆପଣଙ୍କର ସାଙ୍ଗେ କଥା ହେସି। କାରଣ ବିହା ଗୁଟେ ହଉଛେ, ଲାଷ୍ଟ ବିହା ଏ ବର୍ଷ ଆମର୍ ଗାଁତେ, ମାନେ ଆମର୍ ଘର୍ ଭିତରେ ଆର୍ ବିହା ନାଇଁ ହୁଏ ନା। ଏତେ ସାରା ଶାଢ଼ୀ ଥାଇକରି ଯଦି ମୁଇଁ ତିନ୍ ଚାରିଟା ନାଇଁ ଚେଞ୍ଜ କରମି, ମୋର୍ କଲଜା ଶାନ୍ତି ଲାଗ୍ବା କେଁ? ସେଥିର୍ଲାଗି କିନି ମୁଇଁ ଜଲ୍ଦି ସେ ଜଷ୍ଟ ଏକ ସେକେଣ୍ଡରେ ଚେଞ୍ଜ କରସି। ତୋର୍ ଠାନୁ ନାଇଁ ହଟେ ନଜର, ତୁଇ ତ ଗୋଡ଼ନୁ ମୁଡ଼କି ଏକ ନମ୍ବର। ତ ମୁଇଁ ଫାଇନାଲି ରେଡି। ତ ଏନ୍ତା କିଛି ଦିଶୁଛେଁ ମୁଇଁ ଆଜି। ତ ଚାଲନ୍ ଜଲ୍ଦି, ବରଯାତ୍ରୀ ଆସିଗଲେ ନା, ବର୍ ପରଘାମା। ତ ଇନ ଦେଖି ପାରୁଥିବେ, ବର୍ ପରଘାମା ଲାଗି ସମସ୍ତେ ଠିଆ ହେଇଥିନୁ। ଟିକେ ଅନ୍ଧାର ଦିଶୁଛେ ତ ଲାଇଟିଂ ଟିକେ ଭଲ୍ ନା ଆସବାର୍। ଆର୍ ଇଟା ରାସ୍ତା ଉପରେ ଠିଆ ହେଇଛୁ, ସେଆଡ଼େ ବର୍ ପିଲା ଆସିଗଲେ ନା। ଆମର୍ ଇନ ତ ଏନ୍ତା ହିଁ କରସନ୍, ବର୍ ପିଲାକେ ଆନସନ୍, ତାପରେ ଗୋଡ଼୍ ଧୁଇ କରିକିନି ସମସ୍ତେ ଟିକା ଗୁଟେ ଗୁଟେ ଲଗାସନ୍, ଆରୁ ଜାଣା ବି ଆନିଥିସନ୍ କିନି, ମାଲା ହଉ କି ଟୁଆଲ୍ ହଉ, ସେଟା ଫିକ୍ସନ୍ କି ଉଲାସନ୍ ବଲ ତ, ତାରପରେ ଯାଇକରି ଆଗକେ ପ୍ରୋସେସ୍ ହେସି। ତ ଆପଣମାନେ କଣ୍ଟିନ୍ୟୁ ଦେଖନ୍, ମୁଇଁ ବହୁତ ସାରା ଭଏସ୍ ଓଭର୍ ନାଇଁ ଦିଆ ନା। ତ ଆପଣମାନଙ୍କ ସାଇଡ଼୍ ବି ତ ଏନ୍ତା ହଉଥିବା। ତ ଆମେ ସମସ୍ତେ ଆମର୍ ଯେତେ ବି ଆମେ ଧେରେନ୍ ଜେଠେନ୍ ମାନେ ଅଛୁଁ, ଯେତେ ବି ମୋର୍ ଶାଶୁ ମା ମାନେ ଅଛନ୍, ସମସ୍ତେ କିନି ଟୁଆଲ୍ ଗୁଟେ ଗୁଟେ ନେଇଥିଲେ, ମାଲି ହାର ନେବାର୍ ଲୋକ୍ ବି ନେଇଥିଲେ ବଲ ତ, ଯେନ୍ଟା କି ସେ ପ୍ଲାଷ୍ଟିକ୍ ବାଲା ହାର। ତ ହେନ୍ତା ସମସ୍ତେ ହିଁ ସେ ଗୋଡ଼୍ ଧୁଇଲେ, ତାପରେ ଟିକା ଗୁଟେ ଗୁଟେ ଦେଲେ। ଆଜ୍ ଗୁଟେ ଦିନ ତ ପୁରା ମାନେ ପ୍ରିନ୍ସର ଭ୍ୟାଲ୍ୟୁରେ ରହେସନ୍ କିନି ସବୁ ପିଲାମାନେ। ତ ତାପରେ ସମସ୍ତେ ଏନ୍ତା ଦେନୁ ବଲ ତ ସମସ୍ତେ ଲେକିନ୍ ମୋର୍ ବେଲକେ କିନି ଭିଡିଓ ହିଁ ବନେଇ ନାଇଁ ପାରି। ତ ମୁଇଁ ବି ଦେଇଛେଁ ବଲ ତ, ଲେକିନ୍ ମୋର୍ ବେଲେ ତ ଭିଡିଓ କିଏ ବନାବା? ମୁଇଁ ତ ଭିଡିଓଗ୍ରାଫର ଏ, ଆରୁ ସେ ପାଖେ ତ ଏତେ ଭିଡ଼ ଭାଡ଼ ଯେ କିଏ ଭିଡିଓ ବି ଭଲସେ ବନେଇ ନାଇଁ ଜାନନ୍। ତ ଲଗନ୍ ତକ୍ ଦେଖମା, ତାପରେ ଯାଇକରି ଘରକେ ଯିମା। ଲଗନ୍ ବି ଆଜି ଆପଣମାନକୁ ଦେଖାମି। ତ ଭିଡିଓରେ କଣ୍ଟିନ୍ୟୁ ରହବେ। ଯଦି ଭିଡିଓଟା ଭଲ୍ ଲାଗବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, ବିଲକୁଲ ବି ନାଇଁ ପାସରିବେ, ସବସ୍କ୍ରାଇବ୍ କରି କରି ଯିବେ। ଯଦି ଆମର ଭିଡିଓ ଆପଣମାନକୁ ଭଲ୍ ଲାଗ୍ସି ହେଲେ, ଯଦି ଭଲ୍ ନାଇଁ ଲାଗେ ହେଲେ ନାଇଁ ସବସ୍କ୍ରାଇବ୍ କରବେ, ବେକାର ବେକାର କାଏଁ କରବେ? ଛାଡ଼ଲା ବେଲେ କରି ଖାଇବ। ମୋବାଇଲ ଦି କରସେ କେନ, ମୁଇଁ ଡରସି ଯେ କାହାକେ। ବୁଝିଲା ବେଲେ ନାଇଁ କରବ। ହଁ। ନାଇଁ ଯିବାର, ମଜା ନାଇଁ କରବାର। ସମସ୍ତେ ଯେ ଭିଡିଓରେ ଆସୁଥିଲେ ଆର୍ ମୁଇଁ ଯେ ଭିଡିଓରେ ଟିକେ ବି ନାଇଁ ଆସବାର୍। ମୋର୍ ଭିଡିଓ ହେଇକରି, ମୁଇଁ ଭିଡିଓ ସୁଟ୍ କରି କରି, ମୋର୍ ଚ୍ୟାନେଲ୍ ହେଇକରି ମୁଇଁ ନାଇଁ ଆସୁଥିଲି। ତ ମୁଇଁ ତାପରେ କିନି ସବକେ ପୁରା ଘୁଚେ ଘୁଚା କରି ପୁରା ରାସ୍ତା ଖାଲି କରିକିନି ମୁଇଁ ଗନି, ବରପିଲାର ପଛଆଡ଼େ ଠିଆ ହେଲି। ଆର୍ ତାପରେ ମୁଇଁ ବି ଭିଡିଓରେ ଟିକେ ଟିକେ ଆସ୍ନି। ଏବେ ଯାଇକରି ମୋର୍ ଆତ୍ମାକେ ଶାନ୍ତି ଲାଗଲା। ମୁଇଁ ନାଇଁ ଜାନା ମତେ ଭିଡିଓରେ ଆସବାର୍ ଅଛି, ଆସବାର୍ ଅଛି ତ କଲି। ଆରୁ ତାପରେ ମୁଇଁ ପୁରା ସବକେ ଠେଲି ଠୁଲା କରି ପୁରା ଭିତରକେ ପଶିଗନି। ଆର୍ ତାପରେ ମୁଇଁ ବି ଭିଡିଓରେ ଯେତେବେଲେ ଆସ୍ନି, ତାପରେ ଯାଇକରି ମତେ ରିଲାକ୍ସ ଲାଗଲା। କାରଣ ମୋର୍ ଭିଡିଓରେ ମୁଇଁ ଯଦି ନାଇଁ ଦେଖମି, ସମସ୍ତେ ଫେର୍ ଦେଖିକରି ଆମର୍ ଯେତେ ରିଲେଟିଭ୍ ଅଛନ୍ ସମସ୍ତେ ଭାବବେ କିନି, "ଝିଲି କାହିଁ ଗଲା ରେ, ଝିଲି କାହିଁ ଗଲା ରେ?" ବୋଲି ଭାବବେ କିନି। ତ ଇଟା ଆମର୍ ପଡ଼ାର୍ ପ୍ରାୟ ସମସ୍ତଙ୍କେ ଦେଖବାର୍ ଲାଗି ମିଲସି। ଯେତେବେଲେ ବିହା ବରପନ୍ ହେସି କିନି, ସମସ୍ତଙ୍କର ଗୁଟେ ଶ୍ରୁତି ରହେସି, ତ ସେଥିର୍ଲାଗି ସମସ୍ତେ ହି ଭିଡିଓରେ ଆଏସନ୍, ଇଥି ମନା କିଏ ବି ନାଇଁ କରନ୍। ତ ଚାଲନ୍ ଫେର୍ ଦେଖମା ଆର୍ ଆଗକେ। ମୁଁ ଜୁଆଁ ଜୁଇ ଚାଲିଛେ ଇନ, ଆରୁ ସବୁ ବାଟେ ଅଲଗା ଅଲଗା ହେସି ବଲ ତ, ଯେନ୍ ବାଟେ ଯେନ୍ତା। ଆମେ ବି ବହୁତ ଜାଗାକେ ଯାଏସୁଁ ବରଯାତ୍ରୀ, ତ କିଛି କିଛି ଅଲଗା ସମସ୍ତଙ୍କର ବାଟେ ଥିସି। ତ ଏବେ ମସ୍ତି ଟାଇମ୍। ଧର ନା ହୋ, ମୁନି ଧର। କଣ ବୁଝା? ଧର ଗା, ମୁଗେ କରବୁ ବୋଲେ। ଆମର ବାଟରେ ଛିଚା ଛୁଚି ଯେ। ବଡ଼ା କଥା ୟାର। କିଛି ନାଇଁ। ଆଚ୍ଛା, ବଡ଼ ଭାଇ ବୋଲି ଭାବୁଛେ ବୋଲେ କାଢ଼ା ପାନ୍ କରିଦିଅ, କିଛି ନାଇଁ। କାଢ଼ା ପାନ୍ ଗୋଟେ ଦେଲେ ହେଲା ନା। ଏ ଆର୍ କିନି କିନି ଅଛ ଥରି? ହଁ, ଆସ, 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 ଢୁକ। ଆସ। ହଁ। ଜୁହାର କର। ହଁ। ଖାଲି ମିଠା ଖାଉଥିବ ନା। କାକା କଣ କରିଛନ୍ତି? ବଡ଼ା କଥା, କିଛି ନାଇଁ ଲାଗେ। ହଁ। ହେଁ? ଖଟା ଖଟି ପୁରା ହେଲୋ। ହଁ, ହଁ, ହେଲା। ହଁ। ଭାଗ୍ୟ ରେ ବାବୁ ତୋର ଶାଢ଼ୀ ମା। ଜବରଦସ୍ତି କରୁଛ ଯେ। ଧୀରେ ଧୀରେ କହ। ଠିକ୍ ଅଛି, ଦେଖ। କରି ଶୁଇଛେ। ଚଲୋ ରେ, ଚଲୋ, ଆଡ଼େ ଚଲୋ। ଗୁଟେ ଦିନ କିନି ସମସ୍ତେ ସଜବଜ ହେଇକରି, ହଜେ ଗଜେ କରି ଯଦି ଗୁଟେ ଲୋକର୍ ହାତ୍କେ, ଗୁଟେ ଲୋକର୍ ହାତ୍ରେ ଯଦି ଦେଇଦେଲେ ନି କେଁ, ସେ ଦିନ ଠାରୁ ଯେନ୍ ଘରଟା ଆମର୍ ନିଜର୍ ଥିସି, ସେ ଘରଟା ସବୁଦିନ ଲାଗି ପର୍ ହେଇଯାଏସି। ଯଦି କେବେ ଆମେ ଆଏସୁଁ କିନି, ତ ସେତେବେଲକେ କିନି ସବୁ କପଡ଼ା ଲତା ଗୁଟେ ଅଧେ ଧରିକରି ଆଏସୁଁ, କୁନୁଆ ଆଏସୁଁ, ଯେନ୍ଟା କି ସବୁଦିନ ଲାଗି ଆମର୍ ଘର୍ ଥିସି। ଆର୍ 2 ଦିନ ଯଦି ରହିଗନୁ ନି କେଁ, ମୋର୍ ଘର୍ କେନ୍ତା ହେଲା, ସିଆଡ଼େ କେନ୍ତା ହେଇକରି ଅଛନ୍, ସିଆଡ଼େ କାଣା କରୁଛନ୍, ଇ ସବୁ ଜିନିଷ୍ରେ ଆମେ ମରି ଯାଉଥିସୁଁ। ଯେନ୍ ଘରଟା ଆମର୍ ଥିସି, ସେ ସବୁଦିନ ଲାଗି ପର୍ ହେଇଯାଏସି। ଯେନ୍ ଘରଟା ଆମର୍ ଲାଗି କେବେ ବି ଆମେ ଏତ୍କି ଏତ୍କି ଦିନ ଭିତରେ ଦେଖି ବି ନାଇଁ ଥାଉଁ, ସେ ଘର୍ ଆମର୍ ଲାଗି ସବୁ ହେଇଯାଏସି। ତ ଇନ କିନି ଦେଖାବାର୍ ଥିସି ମୁହୁଁ ବଲେ ତ ହଲ୍ଦି ପାଏନ୍ରେ ମୁହୁଁ ଦେଖାବାର୍ ଥିସି, ଯେନ୍ଟା କି ଗୁଟେ ପ୍ରଥା ଥିସି, ସେଟା ଚାଲିଥିଲା ବଲେ ତ। ଆରୁ ବରପିଲାକେ ପୁରା ଢାକି ଦେଇଥିଲେ, କନିଆ ହାରିକେ ଆମେ ନାଇଁ ଢାକିଥିନୁ ନା, ଢାକି ଦେଇଥିନୁ, ବାକି ସେ ତ ଢକା ହେଇଛେ ତ ନାଇଁ ଢାକନା ବୋଲିକରି କହେଲା କି ଫେର୍ ଖସରେଇ ଦେନୁ ବଲେ ତ। ତ ଇନ ସମସ୍ତେ ଆମେ ବସିଥିନୁ, ପୁରା ମଣ୍ଡପ ପୁରା ଭର୍ତ୍ତି ହେଇଯାଇଥିଲା, ଯାଇଛ ପୁରା ଦୁଆର ଭର୍ତ୍ତି। ତ ବସ୍ ଆରୁ ଆମେ ବି ବସିଥିନୁ ସମସ୍ତେ। ତ ବାହାଘର୍ ଗୁଟେ କିନି ଗୁଟେ ମଜାକ୍ ନାଇଁ ସେ, ଯେନ୍ଟା କି ଗୁଟେ ଦିନରେ ହେସି ନାଇଁ କେଁ, ସେଟା ତ ବିଲକୁଲ୍ ନାଇଁ ସେ। ମାନେ ଗୁଟେ ଟୁକିଲ୍ ନାଇଁ କେଁ, ଗୁଟେ ଲୋକର୍ ହାତ୍ ଧରିକରି ଯଦି ଗୁଟେ ଦିନର୍ ଲାଗି ବି ବାହାରି ଗଲା, ସେ ଆର୍ କେବେ ବି ଗୁଟେ ଟୁକିଲ୍ ହେଇକରି ନାଇଁ ରହେ। ମା ଘର୍ ଝି ହେଇକରି ତ କେବେ ନାଇଁ ରହେ ନି। ମା ଘରକେ ଗଲେ ବି କୁନୁଆ ଗଲା ବାଗି, ଯେନ୍ ଶାଶ୍ ଘରେ ଆମେ ଛୋଟ୍ରୁ ବଡ଼୍ ବି ନାଇଁ ହେଇଥାଉଁ, କିଛି ଜାନି ନାଇଁ ଥାଉଁ, ସେ ଘରଟା ଆମର୍ ନିଜର୍ ହେଇଯାଏସି କେତେ ଜଲ୍ଦି। ସମସ୍ତଙ୍କେ ଆମେ ନିଜର୍ କରି ପକାସୁଁ। ଗୁଟେ ମାନେ କାଣା କହେମା କହ, କେତେ ଜିନିଷ୍ ଆମେ ଜାନ୍ସୁଁ, କେତେ ଜିନିଷ୍ ବୁଝ୍ସୁଁ, ମାନେ ଯେନ୍ ଯେନ୍ ଜିନିଷ୍ ଆମେ ଭାବି ବି ନାଇଁ ଥାଉଁ, ସେ ସବୁ ଜିନିଷ୍ ଆମେ ଜାନ୍ସୁଁ। ତ ଇନ ବସ୍ ଚାଲିଥିଲା କଥା, ମାନେ ଯେନ୍ଟା କି ସେ ମନ୍ତ୍ର ମାନେ ଯେନ୍ ନା କହେସନ୍ କେ, ହେଇଟା ଚାଲିଥିଲା। ତ ବସ୍ ସେଟା ଥିଲା କଥା। ତାପରେ କନ୍ୟାଦାନର ଟାଇମ୍ ଇଟା, ଆରୁ ଯେତେବେଲେ ସଲା ବିଧା ଦେସନ୍ ବଲ ତ, ଯେନ୍ ମାନେ ଭାଇ ମାନେ ଥିସନ୍ କିନି ଦେସନ୍, ନାଇଁ ହେଲେ କିନି ବୁହେନ୍ ମାନେ ବି ଦେସନ୍ ସଲା ବିଧା। ତ ଇଟା କନ୍ୟାଦାନ ଟାଇମ୍, ତ ସଁପିଦେଲେ। ତାପରେ ଟିକେ ଟିକେ ବସ୍ ଖାଲି ଭିଡ଼ିଓ ସୁଟ୍ କରିଥିଲି, ଆପଣମାନଙ୍କ ସାଙ୍ଗେ ସେୟାର କଲି ଯେନ୍ଟା କି। ଆଉ ବହୁତ ସାରା ଭିଡ଼ିଓ ତ ମୁଇଁ କାଟିଦେଲି, ହେତେ ସବୁ ଜିନିଷ୍, ହେତେ ସବୁ ଭିଡ଼ିଓ ଦେଲେ ଇନ ଗଣ୍ଠି ପକା ହଉଥିଲା ବଲ ତ, ଯେନ୍ଟା କି ଅଲରେଡ଼ି ଚାଉଲ୍ ଆରୁ ମୁଙ୍ଗ୍ ଆରୁ ହଲ୍ଦି ଦେଇକରି ଇଟା ଗଣ୍ଠା ହେସି, ଆରୁ ତାପରେ ତ ବାହା ସମ୍ପନ୍ନ, ଆରୁ କାଣା ତାଲି ହୁମ୍ ଟିକେ କରିଦେଲେ ସରଲା। ସରଲା ବିହାଘର୍। ଆଜ୍ ଜଲ୍ଦି ଶୁଇଥିଲେ ତ ଫେର୍ କାଲ୍କେ ସକାଲେ ଜଲ୍ଦି ଉଠିକରି କବାର୍ କାମ୍ ସାରି କରି ଫେର୍ କନିଆ ଟୁକେଲ୍ ବଟେଇ ଯିମା। ଆରେ କାଣା ଗୁଟେ ବାହାରିଛେ ରେ। କେଡ଼େ ବଡ଼ ବଡ଼ ବ୍ରଣ ମାନେ ବାହାରୁଛେ ବିହାଘର୍ ହେବା ଟାଇମ୍ଟା ଏମିତି। ଫେର୍ ପରଦିନକେ ଫେର୍ ଗୁଟେ ଗାଁ ଯିମା। ଗୁଲାମୁଣ୍ଡା ଆର୍ ସିନାପାଲି ଗୁଟେ ଦିନେ। ଦେଖ ସେ କେନ୍ତା କେନ୍ତା କରସ ଯେ। ତ ଆମର୍ ଘରେ ତ ଲାଷ୍ଟ ବିହାନ ବଲ ତ, ବାକି ଲୋକେ ବାକି ଅଛେ ତାଲି ବାହାଘର୍ ମାନେ। ତ ମୁଇଁ ଜଲ୍ଦି ସେ ଚେଞ୍ଜ କରସି, ଶୁଇସି, ସକାଲକେ ଉଠମି, ଆର୍ ଫେର୍ ଆପଣମାନଙ୍କୁ ଫେର୍ ଗୁଟେ ନୂଆ ଗାଁ ଗୁଟେ ସେୟାର କରାମି, ନୂଆ ଗୁଟେ ଜାଗା। ଆପଣଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗଲା ବତାବେ ଜରୁର। ଭାଗ ଇଆଡ଼େ। କଥା ନି ଆସ ମୋର୍ ସାଙ୍ଗେ, କଥା ନି ଆସ। ଇରିଟେଟ୍ କରନି, ଜିନିଷ କେ ନିଛନ୍ ରଡ଼ମି ସିଧା ଭିଡ଼ିଓ ତି। ଦେଖ ରେ, ସେ ତୋର ପିଟୁଛନ୍ ରେ, ଦେଖ ରେ। ହେ ହୋ ମା। ୟେସ୍। नाक के धर, जोर से धर, नाक के जोर से धर, धर। ए माँ, ନାଇଁ ପିଟ, ନାଇଁ ପିଟ, ନାଇଁ ପିଟ, ନାଇଁ ପିଟ। ମନକର ବାପଝି, ତୋର୍ ବାପା ମୋର୍ ମା, ତୋର୍ ବାପା ମୋର୍ ମା ଚାଲିଥାଉ। ମୁଇଁ ଭିଡିଓଟା ଇନ ଏଣ୍ଡ କରସି। ତାହେଲେ ଫିର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ, ଆଉ ସବସ୍କ୍ରାଇବ୍ କରି କରି ଯିବେ, ନାଇଁ ପାସରିବେ। ମୁଇଁ ରହେସି, ବାଏ ବାଏ।